ଅଛୁ ଏବେ ଯେନ୍ଟା ଆମର ବନ୍ଧବାହାଲ ପାଖେ ଝାରସୁଗୁଡ଼ା ଜିଲ୍ଲା ଲଖନପୁର ବ୍ଲକର, ଆଉ ଇନ ଅଛେ ଗ୍ଲୋବାଲ କୋଲ ୱାସେରୀ, ଯେନ୍ଟା ଦେଖୁନ୍ ପୁରା କୋଇଲା କେନ୍ତା ଜଲୁଛେ ଯେ, ଇଥୁ କେତେ ବିପଦ ଏ, କେତେ ପ୍ରକାର ଗ୍ୟାସ୍ ଇଥୁ ବାହାରୁଛେ, ଯେନ୍ଟା ତାମାନେ ଆମର ଶରୀର ଲାଗି କେତେ ହାନିକାରକ ଏ। ଟୋଟାଲ ଆମେ ଯଦି ଦେଖାବାର୍ କେ ଚାହେମା ଯେ ଟୋଟାଲ ହଜାର ହଜାର ଟନ୍ ମାନେ କୋଇଲା ଜଲୁଛେ। ଆଘନୁ ବି ବାର ବାର କୁହାହେଇଛେ, କିନ୍ତୁ ପଲ୍ୟୁସନ୍ କଣ୍ଟ୍ରୋଲ ବୋର୍ଡ, ଜିଲ୍ଲା ପ୍ରଶାସନ କି ଓଡ଼ିଶା ପଲ୍ୟୁସନ୍ କଣ୍ଟ୍ରୋଲ ବୋର୍ଡ କି district pollution control board totally ଇତାର ଉପରେ ତାଙ୍କର ନଜର ନିନ। ଯେ ଆମେ ଚାହୁଁଛୁ ଯେ କମ୍ ସେ କମ୍ ଇ ଯେନ୍ ଜିନିଷଟା ଯେନ୍ ଜଲୁଛେ ଏଇଟା ଇ ଏରିଆରେ କମ୍ ସେ କମ୍ ଶହ ଶହ ଗାଁ କେ ଫେଲୁଛେ, ଯେନ୍ଟା ଲଖନପୁର ବ୍ଲକରେ ଲୋକ୍ ବେମାର ହଉଛନ୍। ଯଦି ତାକେ ଆଗାମୀ ଦିନରେ ଯଦି ନି କରବେ, ଇ ଏରିଆରେ ହେନ୍ତେ ଭଲ୍ ହସ୍ପିଟାଲ ନିନ, ଭଲ୍ ଚିକିତ୍ସା କର୍ମା ବେଲେ ଇନ କିଛି ସୁବିଧା ନିନ, କିନ୍ତୁ ଇନ ଯେନ୍ ପ୍ରକାର ବେମାରୀର ପରିସ୍ଥିତି କରିଦେଲେନ, ଆଗକେ ଆଉ କମ୍ପାନୀ ବସାମୁ ବୋଲୁଛନ୍। ଇନ ତ ଯେତ୍କି କମ୍ପାନୀ ଅଛେ ସମ୍ଭଲେଇ ନି ପାରବାର୍, ଆଗକେ ଫେର୍ କମ୍ପାନୀ କଲେ ଇ ଏରିଆରେ ଲୋକଙ୍କୁ ସୁଖା ସୁଖା ମାରିଦେବେ। ଲୋକ୍ ବୁଝବାର୍ କଥା, ଲୋକ୍ ଜାଗୃତ ହେବାର୍ କଥା, ଲୋକ୍ ସଚେତନ ହେଇକରି ଆଗକେ ଆବାର୍ କଥା ଇ ଜିନିଷ୍ ଉପରେ, ଇ ଅଞ୍ଚଳକେ ବଞ୍ଚାବାର୍ ଲାଗି। କମ୍ ସେ କମ୍ 5 ମିନିଟ୍, 10 ମିନିଟ୍, କମ୍ ସେ କମ୍ ମାସେରେ ଗୁଟେ ଦିନ, ଦୁଇଟା ଦିନ ମା ମାଟିର୍ ଲାଗି ତ ଦଉନ୍, ଇ ଅଞ୍ଚଳର ଭବିଷ୍ୟତ ଲାଗି ତ ଦଉନ୍। ଆଗାମୀ ପିଢ଼ି କାଣା କହେବା ଆମକୁ? ଅନେକ ଜିନିଷ୍ ଅଛେ। ଆସୁନ୍ ଲଢ଼େଇ କରୁନ୍ ମା ମାଟିର୍ ଲାଗି। ଜୟ ମା ସମଲେଇ, ଜୟ କୋଶଲ।